ହ୍ୟାଲୋ, ନମସ୍କାର। ଆଜିର ଭିଡ଼ିଓକୁ ଆପଣମାନଙ୍କୁ ସ୍ୱାଗତ। I Hope କି ଏ ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିପାରେ। ଆଉ ଆଜି ମୁଇଁ ବହୁତ ଦିନ ପରେ ଆଜି ଭିଡ଼ିଓ ବନଉଛେଁ। ଭିଡ଼ିଓଟା ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆସନ୍, ଭିଡ଼ିଓଟା ଏନ୍ଜୟ କରନ୍। ମୁଇଁ ଇନ ବନଉଛେଁ ଗଜାମୁଗ୍ର ଚିଲା ବନଉଛେଁ। ଆଉ ଏଇଟା ହଉଛେ ବହୁତ ହେଲ୍ଦି ଜିନିଷଟା ଆଉ ବହୁତ ପ୍ରୋଟିନ୍ ଜିନିଷଟା। ଯଦି କିଛି ବନାବାର୍ ନାଇଁ ଥିବା ବୋଇଲେ, ଟିକେ କିଛି ଗୋଟେ ଚଟପଟା ଖାଇବାକେ ଇଚ୍ଛା ଥିଲେ ଏନ୍ତା କିଛି ବନାବେ। ତ ମୁଇଁ ଇ ମୁଗ୍କେ, ଗୋଟା ମୁଗ୍କେ ରାତିରେ ବତରେଇ ଦେଇଥିଲି, ଆଉ ସକାଲ ଦେଖଲା ବେଲକେ ଟିକେ ଟିକେ ମୁଗ୍ ଟିକେ ଗଜା ହେଇଯାଇଥିଲା ନା। ତ ମୁଗ୍ ନେଇଛେଁ, ଗ୍ରାଇଣ୍ଡିଙ୍ଗ ଜାର୍ରେ ମୁଗ୍ ନେଲି, ଅଦା ଟିକେ ଆଉ କଞ୍ଚା ଲଙ୍କା ଗୋଟେ ନେଲି। ଆଉ ଇନ ମୁଇଁ ସ୍ୱାଦ ଅନୁଯାୟୀ ଲୁଣ ଦେବି। ଦେଖୁନ୍, ସ୍ୱାଦ ଅନୁଯାୟୀ ଲୁଣ ପକଉଛେଁ। ତ ମୁଇଁ ଇଟା ଚିଲା ବନାବି, ଆଉ ଇନ ବହୁତ ପନିପରିବା ବି କାଟିକିନା ଦେଇପାରବେ ଆପଣମାନେ। ତ ଏଇଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ତିନିଟା ପିଆଜକେ କାଟି ନେଇଛେଁ, ଆଉ ଇନ ମୁଇଁ ପକେଇଛେଁ, ଧନିଆ ପତ୍ର ବି କାଟି ନେଇଛେଁ। ତ ଗୋଟେ ବାଉଲ ବାହାର କଲି, ଗୋଟେ କଢ଼େଇ ଟାଇପ୍ର ବାହାର କଲି, ଆଉ ସେନ ପିଆଜ ଆଉ ଧନିଆ ପତ୍ରକେ ସେନ ରଖିଦେଲି, ଢାଲିଦେଲି। ତାପରେ ଯେନ୍ ଗ୍ରାଇଣ୍ଡିଙ୍ଗ କରିକିନା ରଖିଥିଲି, ମୁଗ୍ର ଯେନ୍ ଗ୍ରାଇଣ୍ଡିଙ୍ଗ କରିକିନା ରଖିଥିଲି, ସେଟାକେ ଦେଇ ଦଉଛେଁ ସେନ। ଆଉ ମୁଇଁ ଇନ ଲୁଣ ନାଇଁ ପକାଏ ନା, ଲୁଣ ତ ଅଲରେଡ଼ି ଆଗଠୁ ପକେଇ ସାରିଥିଲି ନା। ତ ଏବେ ମୁଇଁ ପକାବି ବେସନ୍, ଆଉ ବେସନ୍ ଟିକେ ପକାଲେ ନାଇକେଁ ବଢ଼ିଆ ହେସି ଆଉ ଟେଷ୍ଟି ବି ଲାଗ୍ସି। ତ ଇନ ମୁଇଁ ପକଉଛେଁ ବେସନ୍। ଦେଖୁନ୍, ବେସନ୍ ମୋର୍ ପାଖେ ଖତମ୍ ହେଇଯାଇଥିଲା ନା, ହେଇଯିବା ଆମର୍ ଦୁଇ ଜଣକେ। ତ ଇଟା ମୁଇଁ ମୋର୍ ଲାଗି ଆର୍ ମୋର୍ ହଜବେଣ୍ଡର ଲାଗି ବନଉଥିଲି। ତ ମୁଇଁ ଇନ ବେସନ୍କେ ଦେଇ ଦଉଛେଁ। ଆଉ ବେସନ୍ ଦେଲା ପରେ ମୁଇଁ ଇନ ଟିକେ ପାଣି ଦଉଛେଁ। ପାଣି ଦେଇକିନା ଇନ ଭଲକିନା ଘାଣ୍ଟି ଘୁଣ୍ଟା ଦଉଛେଁ। ଅଧିକ୍ ପାଣି ନାଇଁ ଦେବାର୍, କମ୍ ପାଣି ଦଉଛେଁ, ଯେନ୍ତାକି ବେଟର୍ ବେଶୀ ବି ପତଲା ନାଇଁ ଆର୍ ବେଶୀ ବି ମୋଟା ନାଇଁ କରବାର୍, ଯେତ୍କି ଥିବା କଥା ହେନ୍ତା କରୁଛେଁ। ଆଉ ଏନ୍ତା ଟିକେ ଟ୍ରାଏ କରନ୍ ଆପଣମାନେ ବି, ବହୁତ ଭଲ୍, ଦେହ କାଜେ ବହୁତ ଭଲ୍, ଆରେ ପ୍ରୋଟିନ୍ ବି ଅଛେ ଇନ, ଆଉ ବଢ଼ିଆ ବି ଲାଗ୍ସି। ତ ଖାଲି ଚିଲା ବନାଲେ ତ ନାଇଁ ହୁଏ, ତାର୍ ସାଙ୍ଗେ ଖାଏବା କାଜେ ଚଟନି ବି ବନଉଥିଲି। ଦେଖୁନ୍, ଗ୍ୟାସ୍ ନେ ଟମାଟର ଦୁଇଟାକେ ପୋଡ଼ି ଦଉଛେଁ, ଆଉ ଟମାଟର ପୋଡ଼ିକିନା ଯେନ୍ ଚଟନି ବନାଲେ କେନ୍ତା, ସେଟା ବହୁତ ଟେଷ୍ଟି ଲାଗ୍ସି। ତ ଇନ ମୁଇଁ ଟମାଟର ଦୁଇଟାକେ ପୋଡ଼ି ଦଉଛେଁ, ପୋଡ଼ି ପୁଡ଼ାକିନା ସେନୁ ମୁଇଁ ରଖିଦେବି। ଆଉ ଟମାଟରକେ ପୋଡ଼ିଦେବି, ଆଉ ସେ ମୁଇଁ ଧନିଆ ପତ୍ର ଆଉ କଞ୍ଚା ଲଙ୍କା ରଖିକିନା ତାର ଚଟନି ବନାବି। ତ ଦେଖୁନ୍, ପ୍ୟାନ୍ ବି ମୋର୍ ଗରମ ହେଇଗଲା। ଟମାଟର ପୋଡ଼ି ଦେଲା ପରେ ମୁଇଁ ପ୍ୟାନ୍କେ ବସେଇଦେଲି। ଆଉ ଇନ ବେଶୀ ନାଇଁ, ଅଳ୍ପ ଟିକେ ରିଫାଇନ୍ ତେଲ୍ ଦଉଛେଁ। ଆକ୍ଚୁଆଲି ମୁଇଁ ଭୁଲରେ ରିଫାଇନ୍ ତେଲ୍ ଦେଇଦେଲି, ଆକ୍ଚୁଆଲି ଇନ ସୋରଷ ତେଲ୍ ଦେବା କଥା। ତ ମୁଇଁ ସେନ ପାଖେ ଥିଲା ତ ମୁଇଁ ଆର୍ ସେତ୍କି ମାଇଣ୍ଡ ନାଇଁ କରିନା, ତ ଟିକେ ରିଫାଇନ୍ ତେଲ୍ ଦେଇଦେଲି। ରିଫାଇନ୍ ତେଲ୍ରେ ବି ଭଲ୍ ଲାଗ୍ସି, କିନ୍ତୁ ସୋରଷ ତେଲ୍ରେ ଆହୁରି ଅଧିକ୍ ଭଲ୍ ଲାଗ୍ସି। ତ ମତେ ତ ସୋରଷ ତେଲ୍ରେ ଭଲ୍ ଲାଗ୍ସି ଚିଲା ବନାଲେ। ତ ଇନ ମୁଇଁ ସୋରଷ ତେଲ୍, ସରି, ରିଫାଇନ୍ ତେଲ୍ ଦେଇ ସାରଲା ପରେ ମୋର୍ ମନେ ପଡ଼ଲା ଯେ ଏରେ ମୁଇଁ ସୋରଷ ତେଲ୍, ସରି, ରିଫାଇନ୍ ତେଲ୍ ଦେଇଦେଲି, ସୋରଷ ତେଲ୍ ନାଇଁ ଦେଇ ପାରଲି ବୋଲିକିନା। ତ ଛାଡ଼, ସେ କଥା ଆରୁ ନାଇଁ କହେ ନା। ଇନ ମୁଇଁ ଦେଇଦେଇଛେଁ ସୋରଷ ତେଲ୍, ସରି, ରିଫାଇନ୍ ତେଲ୍ ଦେଇଦେଲି। ରିଫାଇନ୍ ତେଲ୍ ଗରମ ହେଲା ପରେ ମୁଇଁ ଯେନ୍ ବ୍ୟାଟରଟା ରଖିଥିଲି, ସେ ବ୍ୟାଟରଟାକେ ଇନ ଢାଲିଦେଲି। ଅଳ୍ପ ଢାଲିଦେଲି, ଅଳ୍ପ ରଖିଛେଁ। ତ ଗୋଟେ ସାଇଡ଼୍ ହେଇଗଲା। ଗୋଟେ ସାଇଡ଼୍ ହେଲା ପରେ ମୁଇଁ ଦେଖୁନ୍ କେତେ ବଢ଼ିଆ କିନା କାଢ଼ିଦେବି। ଦେଖୁନ୍, ଆରାମସେ ଇଜିଲି ବାହାରି ଯାଉଛେ। ତ ଗ୍ୟାସଟାକେ ଇନ ସ୍ଲୋ କରି ରଖିଥିବେ, ନହେଲେ ଗୋଟେ ସାଇଡ଼୍ ଜଲିଯିବା ଆଉ ଟିକେ ପିଆଜ କଚା କଚା ଲାଗ୍ବା, କିନ୍ତୁ ପିଆଜଟା ଚୋବେଇ ହେଲେ ବି ଭଲ୍ ଲାଗ୍ସି। ତ ଇନ ମୁଇଁ ଗ୍ୟାସକେ ପୁରା ସ୍ଲୋ କରୁଛେଁ। ଦେଖୁନ୍, ଆର୍ ଗୋଟେ ସାଇଡ଼୍ ବି ହେଇଗଲା। ତାପରେ ହେନ୍ତା କିନା ମୁଇଁ ସବୁ ଚିଲାକେ ବନେଇଦେଲି, ଆଉ ଗୋଟେ ଚିଲା ବି ବନଉଛେଁ। ଚାର୍ ପାଞ୍ଚଟା ଚିଲା ହେଇଯାଇଥିଲା ଆଉ ଆରାମସେ ଆମକେ ହେଇଗଲା। ଆର୍ ଟିକେ ଅଏଲ୍ ପକେଇଦେଲି, ଆଉ ଏଇଟା ମୁଇଁ ଦେଇଥିଲି ସୋରଷ ତେଲ୍। ରିଫାଇନ୍ ତେଲ୍ ଭୁଲରେ ପକେଇ ଦେଇଥିଲି ବୋଲିକିନା ନେକ୍ସଟ ଟାଇମ୍ ସୋରଷ ତେଲ୍ ଦେଲି। ତ ଏଇନେ ଦେଖୁନ୍, ଚିଲାକେ ପକେଇଦେଲି, ଟିକେ ବଡ଼ ବଡ଼ ସାଇଜ୍ର ବନେଇଲି ଲାଷ୍ଟକେ। ଏନ ଟାଇମ୍ ବି ହେଇଯାଉଥିଲା, ଜଲ୍ଦି ଜଲ୍ଦି ବନାବାର ଥିଲା। ତ ଦେଖୁନ୍, କେତେ ବଢ଼ିଆ ହେଇଛେ ଗୋଟେ ଚିଲା, ପୁରା କ୍ରିସ୍ପି କ୍ରିସ୍ପି ବଢ଼ିଆ ହେଇଛେ। ଦୁଇ ସାଇଡ଼୍ରୁ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଦେଖୁନ୍, ଇନ ମୁଇଁ ଚିଲା ଚିଲି ବି ବନେଇଦେଲି। ଇନ ଅଛେ ଟମାଟର ଚଟନି ଆଉ ଚିଲା। ଦେଖୁନ୍, କେତେ ଭଲ୍ ଦିଶୁଛେ। ଏନ୍ତା କିନା ଥରେ ବନେଇକିନା ଖାଇବାକେ ଟ୍ରାଏ କରୁନ୍। ରହିଲି, ନମସ୍କାର।